What kind of customer service is this? ହଁ, ହ୍ୟାଲୋ ଭାଇ, କେନେ ଅଛୁ ଗା? କେନେ ଥିବି ରେ ଭାଇ ୟାର, ଚାଷୀ ପିଲା, ଖେତେ ତ ଅଛେ, କେନେ ଥିବି ୟାର? ଆରେ ୟାର, ମୋର୍ ତେଲ୍ ସରିଗଲା, ପ୍ଲିଜ୍ ୟାର, 100 ଟଙ୍କା ଭେଜି ଦେ ମୋର୍ ନମ୍ବର ଥି, ପ୍ଲିଜ୍, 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 100 ଟଙ୍କା ଗୋଟେ ଖାଲି, ହେଲା। ନାଇଁ, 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 ମୁଇଁ ପଇସା ନାଇଁ ପଠେଇ ପାରବେ ଭାଇ। ସେ ଥର ତକ ମୁଇଁ ହେନ୍ତା ବୋଲିକିନା ଗାର୍ଲଫ୍ରେଣ୍ଡକେ ଭେଟି ଯିବି ବେଲାକେ 200 ଟଙ୍କା ଦେଇଥିଲି, ଆଜ୍ ତ ନାଇଁ ଦେବାର ତୁଇ। 100 ଟଙ୍କା ଭେଜି ଦେ, ଖାଲି 100 ଟଙ୍କା ଗୋଟେ, ହେଲା। ଆରେ ୟାର, ଗାର୍ଲଫ୍ରେଣ୍ଡକେ ଭେଟି ଯିବାର ଅଛି ୟାର, ଅଧା ରାସ୍ତା ଥି ମାର୍ ତେଲ୍ ସରିଗଲା। ହଁ, ମୁଇଁ ନାଇଁ ଦେଇପାରବେ ଭାଇ। ନାଇଁ, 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 ଅଲଗା କାହାକେ ମାଙ୍ଗ ପଛେ, ମୁଇଁ ରଖୁଛେ। ନାଇଁ, ନାଇଁ, ନାଇଁ। ହେଥିର୍ ଲାଗି କହେସି ଭାଇ, ମୁଇଁ ବଡ଼ ଗାଡ଼ିରେ VIP ଦେଖାବାର ନାଇଁ ନା। ଗାର୍ଲଫ୍ରେଣ୍ଡକେ ଭେଟି ଯିବାର ଅଛେ ବୋଲେ ଏକ୍ସେଲ୍ ସୁପର ନେବ। ଖଡ଼ିଆରରୁ ନୂଆପଡ଼ା, ନୂଆପଡ଼ାରୁ ଖଡ଼ିଆର। ଯୋଉଥିବ ହଉଥିବ। ଏକ୍ସେଲ୍ ସୁପର ଗାଡ଼ି ହେଇଛେ ବୋଲେ ସକାଲୁ ବେଲବୁଡ଼ା ତ ତୁଇ କୁଦୋ ଥା ନି ଯେ ତେଲ୍ ଟୋଟାଲି ନି ସରେ। ଆର୍ ଇ ବଡ଼ ଗାଡ଼ି ଅଧା ବାଟେ ଧୋକା ଦେଇଦେବା। ଏ ତୋର୍ ଗାର୍ଲଫ୍ରେଣ୍ଡ ବି ତୋକେ ହେନ୍ତା ଧୋକା ନାଇଁ ଦେଇଥିବା। ବିଶ୍ୱାସ କର ଭାଇ।